ଜୁହାର, ଜୟ ମା ସମଲେଇ। ତ ଯେନ୍ତା କି ଆଜି ଏ 20 ମାର୍ଚ୍ଚ, ଆଉ ଆମର୍ ଓଡ଼ିଶାନ ମାନସୁଁ ଆମେ ପଖାଲ୍ ଦିବସ। ତ ଆଜି ପଖାଲ୍ ସାଙ୍ଗେ କାଣା କାଣା ଖାଇପାରମା ଯେ ନି, ଆପଣମାନଙ୍କର୍ ସାଙ୍ଗେ ମୁଇଁ ଟିକେ ସେୟାର କରମି, ଆଉ ମୁଇଁ କାଣା କାଣା ବନଉଛେଁ ଯେ। ତ ଫାର୍ଷ୍ଟ ତ ଏଇଟା କରୁଛେଁ ବାଇଗନ୍ର ଭଜା। ତ ବାଇଗନ୍ ଭଜା ନା ମସଲା ଟିକେ ଦେଇଛେଁ, ଚାଉଲ୍ ଗୁଣ୍ଡ ନାଇଁ ଥାଇ ତ ମୁଇଁ ଆରାରୁଟ୍ ପାଉଡର୍ ଦେଇଦେଇଛେଁ। ଚାଉଲ୍ ଗୁଣ୍ଡ ବି ଦେସି, ଚାଉଲ୍ ଗୁଣ୍ଡ ନାଇଁ ଥାଇ ତ ଆରାରୁଟ୍ ପାଉଡର୍ ଦେଇଦେସି। ତାପରେ ଏଟା ଆଲୁ ସିଝେଇଥିଲି, ଚୋକା ଚୋକା କରି ସିଝେଇ ଦେଇଥିଲି। ହେନ ଆଚେ ନୁନ୍ ଦେଇଦେମା, ହଲ୍ଦି, ମିର୍ଚା ଗୁଣ୍ଡ, ମସଲା ଦେମା। ଆଉ ଇନ ଚାଉଲ୍ ଗୁଣ୍ଡ କି ଆରାରୁଟ୍ ପାଉଡର୍ କିଛି ଦେବାର୍ କେ ନାଇଁ ପଡ଼େ। ଆପଣମାନେ କେନ୍ତା କେନ୍ତା କରସନ୍ ଯେ, ମୁଇଁ ତ ନାଇଁ ଦିଏଁ କହ ତ, ନାଇଁ ଦେଲେ ବି ଭଲ୍ ଲାଗ୍ସି। କଶ୍ମୀରୀ ଲାଲ୍ ମିର୍ଚ ଟିକେ ଦେଇଦେଲି, ଯେନ୍ଥିର୍ ଲାଗି ଟିକେ ଲାଲ୍ ଲାଲ୍ ଦିସ୍ବା। ଆଉ ଏଟା ଆମର୍ ଦେଶୀ ମସଲା, ଯେନ୍ଟା କି ଜିରା, ଅଦା, ଲେସୁନ୍, ହଁ, ହେତ୍କି ବେସ୍, ଆଉ କିଛି ନାଇଁ। ଜିରା, ଅଦା, ଲେସୁନ୍ ଆଉ ଧନିଆ କେଭେ କେନ୍ତା ଦେସି, ନାଇଁହେଲେ ନାଇଁ ଭି ଦିଏଁ। ହେତ୍କି ଗ୍ରାଇଣ୍ଡିଙ୍ଗ୍ କରିଦେସି। ଏଟା ଭଜା ମାନକେ ୟା ଫିର୍ ତୁନ୍ ଶାଗ୍ ମାନକେ ଲଗାସି। ଇଆଡ଼େ ମୋର୍ ଶାଶୁ ମା ସାୟଦ୍ ବ୍ଲାଉଜ୍ କାଟୁଥିଲେ ବି ଲାଗୁଛେ, କି କାଣା କରୁଥିଲେ ଟିକେ ସୋର୍ ନାଇଁ ଲାଗ୍ବା। ଆଉ ଇଟା ଦେଖୁନ୍, ମୋର୍ ବାଇଗନ୍ ଭଜା ହୋଇ ବସଲାନ। ଏନ୍ତା ଚୋକା ଚୋକା କରି କାଟିଛ, ଗରମ୍ ଗରମ୍ ଖାଉଛ ବେଲେ ନା ବାଇଗନ୍ ଭଜାଟା ବହୁତ୍ ହି ଭଲ୍ ଲାଗ୍ସି। ଆଉ ବାଇଗନ୍ ଭଜା ଯଦି ଥଣ୍ଡା ହେଇଯିବା ନା, ହେତ୍କି ମଜା ନାଇଁ ଲାଗେ ନା, ଗରମ୍ ଗରମ୍ ଖାଇଛ ବେଲେ ଭଲ୍ ଲାଗ୍ସି। ଏଟା ପୁରା ମସ୍ ମସା କରି ହେଇଗଲା। ଆଉ ହଉଛେ ଇଟା ଖଟା, ମିର୍ଚା ବେଶୀ ନାଇଁ ଦେଇ, କାଏଁଯେ ନିନି ବି ଖାଏବା ଆଉ ତାର୍ ବାପା ବି ବେଶୀ ମିର୍ଚା ମନ୍ ନାଇଁ କରନ୍ ବେଲେ ନା, ଗୁଟେ କି ଦୁଇଟା ଦେଇଦେଇଛେଁ। ଆଉ ସୁର୍ଷୋ ଟିକେ ବନେଇକରି ଟିକେ ଦେଇଦେଇଛେଁ। ସୁର୍ଷୋ ଟିକେ ଦେବ ଖଟାରେ ବେଲେ ନା ବହୁତ୍ ହି ଭଲ୍ ଲାଗ୍ସି। ତ ଗୁଟେ ଆଡ଼େ ତ ବସିଛେ ବାଇଗନ୍ ଭଜା ଆଉ ଗୁଟେ ଆଡ଼େ ବସିଛେ ଖଟା। ତ ଇଆଡ଼େ ବରି ବହରଉଛେଁ, ବରିକେ ଚୁର୍ମା, କେଭୁ ନାଇଁ ଖାଏବାର୍। ତ ମୋର୍ ଶାଶୁ ମା କହୁଛନ୍ ବରି ଚୁରା ଟିକେ ବି କରବୁ ବୋଲିକିରି। ତ ବରି ଛାନ୍ଲା ଆଡ଼େ ରଖିଥିଲୁ ଡବାନ, ତ ବହରେଇ ଦେଲି ଆଉ ଯେନ୍ତିଆ ଲାଗ୍ବା ନୁନ୍ ବି ଦେଇଦେଲି। ଆଉ ଇନ ନା ଚିନି ଲେସୁନ୍ ଦୁଇ ତିନ୍ କୁଲ୍ ଦେମା, ଯେନ୍ଥି ତାର୍ ସ୍ମେଲ୍ଟା ନି ଭଲ୍ ଲାଗ୍ସି। ତ ମୋର୍ ଶାଶୁ ମା କହୁଥିଲେ, ଏତ୍କି ବେଲୁ ଲେ ଚୁରି ଦେବୁ ଯେ ଲେସଡ଼େ ନି ଯାଏ କେଁ ବୋଲିକିରି ଲେସୁନ୍ ଦଉଛୁ ବେଲେ। ତ ବେଶୀ ଲେସୁନ୍ ତ ନାଇଁ ଦେବାର୍ ନା, ବେଶୀ ଦେବ ବେଲେ ଲେସଡ଼ାସି। ଆଉ କେନ ବାପା ତ ଜଲ୍ଦି ଖାଏବେ, କାହିଁ ସେ ସକାଲେ 6 ବଜେନୁ ଟିଫିନ୍ କରି ସାରଲେନ। ଆମେ ଆମର୍ ଜାଗାର ନା ବୋର୍ କୁଡ଼ଉଛୁଁ, ତ ସେନ୍କି ଯାଇଛନ୍ ବାପା। ତାହେଲେ ସେ ବି 11, 11:30 ବଜେ ତକ୍ ଖାଇଦେବେ, ହେଥିଲାଗି ମୁଇଁ ବି ଫଟାଫଟ୍ ରାନ୍ଧୁଥିଲି। ତ ଇଆଡ଼େ ନା ବାଇଗନ୍ ଭଜା ହୋଇ ବସିଥିଲା, ତ ବାଇଗନ୍ ଭଜାକେ ଅଲଗେଇ ଦେସି, ଆଉ ତାପରେ ଆଲୁକେ ଲଗେଇଦେମି, ଆଉ ତାପରେ ଯିମି ମୁଇଁ ବରିକେ ଚୁରବାର୍କେ। ବରିକେ ଗ୍ରାଇଣ୍ଡିଙ୍ଗ୍ କଲେ ବି ହେବା, ଲେକିନ୍ ବରିକେ ଯଦି ମୁଇଁ ଗ୍ରାଇଣ୍ଡିଙ୍ଗ୍ କରମି ନା, ବହୁତ୍ ଚୁରେଇ ଯିବା। ବେଲେ ମୁଇଁ ଟିକେ ସିଲ୍ତି ବାଟିଦେମି, ସିଲ୍ତି ବାଟ୍ବ ବେଲେ ଭଲ୍ ହେସି। ତ ବାଇଗନ୍ ଭଜା ହୋଇ ବସଲା, ବାଇଗନ୍ ଭଜାକେ ମୁଇଁ ଅଲଗେଇ ଦେଲି। ଖଟା ଦେଖଲି ଯେ ଘାଏ ଲାଗ୍ବା, ତ ଥଉ ତୁଇ ବସିଥା ବୋଇଲି ଖଟାକେ, ଆଉ ଗୁଟେ ଆଡ଼େ ଆଲୁ ବସେଇଦେମି। ତ ଦେଖୁନ୍, ମସଲା ମୁସଲି ସାନି ସୁନା କରି ରଖିଥିଲି। ତାୱା ଗରମ୍ ହେଲା। ଆମର୍ ତାୱା ନା ନନ୍‌ଷ୍ଟିକ୍ ତାୱା, ଯେନ୍ଥିର୍ ଲାଗି ତେଲ୍ କମ୍ ହେଲେ ବି ନି ମସ୍ତ ଲେହେଟିସି, ବିଲକୁଲ୍ ଭି ନାଇଁ ଲଟ୍କେ। ହେନ୍ତା ତାୱା ଭଲ୍ ଲାଗ୍ସି ନା। ଆଉ ଗୁଟେ ଯେ କେତେ ତେଲ୍ ଦେବ, ହେନ୍ତା ନାଇଁ, ଆମର୍ଟା କମ୍ ତେଲ୍ ଦେବ ବେଲେ ନି ମସ୍ତ ଉତ୍କିସି। ତେଟା ବସେଇଦେଲି। ତାପରେ ପଲେଇ ଆଇଲି ମୁଇଁ ସିଲ୍କେ, ଯେନ୍ଥିର୍ ଲାଗି ମୁଇଁ ବରି ଚୁର୍ମି। ଆଉ ଆମେ ସିଲ୍କେ କି ସଜା ବତରେ ନାଇଁ ରଖି, କାଏଁଯେ କହ ତ, କାଏଁଯେ କି ଆମେ କେନ ସବୁବେଲେ ପିସୁଛୁଁ ଯାଇକିନି, କେଭେ କେନ୍ତା ପିସବାର୍ ଅଛେ, ସବୁବେଲେ ତ ଗ୍ରାଇଣ୍ଡର୍ ୟୁଜ୍ କରୁଛୁଁ। ତ ଇଟା ଦେଖୁନ୍, ମୋର୍ ଶାଶୁ ମା କହୁଛନ୍, ବେଶୀ ପୁରା ଚୁର୍ ଚୁର୍ ନାଇଁ କରିଦେବୁ, ଟିକେ ଉପର୍ ଉପର୍ ଖାଲି ଟିକେ ଦଲି ଦେ ବୋଇଲେ, ତ ମୁଇଁ ବି ହେନ୍ତା ଟିକେ କରିଦେଲି। ଆଉ ଲେସୁନ୍ କିଟା ପଛେ ଟିକେ ବାଟି ଦେଉଛେଁ। ମିର୍ଚା ବି ଆପଣମାନେ ଦେଇପାରବେ, ବାକି ମିର୍ଚା ଦେବେ ବେଲେ ହେଟା ପ୍ରୋବ୍ଲେମ୍, ମୋର୍ ହଜବେଣ୍ଡ ଖେଇ ନି ପାରନ୍ କି ମୋର୍ ଛୁଆ ବି ଖେଇ ନି ପାରନ୍। ତ ସେଥିର୍ ବଲଦା ବିଲକୁଲ୍ ବି ନାଇଁ ଦିଅ, ଯେନ୍ ମାନେ ଖାଏବେ ସେମାନେ ନା ମିର୍ଚା ଦେଇକିରି ଖାଏବେ ନ। ଏଟା ପୁଁ କରୁଛେ ବେଲେ ଆମର୍ ପରା କିନା ବରଫ ବିକବାର୍ କେ ଆଇଛେ ନା, ହେଥିର୍ ଲାଗି ତାର୍ ଆବାଜଟା ଟିକେ ପଲେଇ ଆଏଲା ଭଏସ୍ ଓଭର୍ ଦଉଥିଲି ବେଲେ। ତ ଇଟା ଦେଖୁନ୍, ମୋର୍ ବରି ଚୁଡ଼ା ବି ରେଡ଼ି ହେଇଗଲା। ଆଉ ମତେ ଇଟା ଟିକେ ଫଟାଫଟ୍ ମୁଇଁ କରୁଥିଲି ରନ୍ଧା ବଢ଼ାକେ, କାଏଁଯେ ବାପା ଜଲ୍ଦି ଖାଇବାର୍ ଥିଲା ନା, ଆଉ ରନ୍ଧା ବଢ଼ା ନାଇଁ ସାରିଥିବ ବେଲେ ବି ତ କହବେ ନା, ଏତ୍କି ଲେଟ୍ ହେଲାନ ତୁମେ ରନ୍ଧା ବଢ଼ା ନାଇଁ ସାରବାର୍ ବୋଲିକିରି। ଆଉ ଏଇ ଟାଇମ୍ରେ ନା ଭାତ୍ ରାନ୍ଧି ସାରିଥିଲି ନ, ଭାତ୍କେ ଟିକେ ବଢ଼େଇ ପୁରୁ ରାନ୍ଧଲି, କାଏଁଯେ ପଖାଲ୍ ଏ, ଆଉ ପଖାଲ୍ ନା ଗରମ୍ ଗରମ୍ ଦଉଛ ନା ବେଲେ ଆମର୍ ଘରର୍ ଲୋକ୍ ମନ୍କେ ନାଇଁ ଆସେ, ଥଣ୍ଡା ହେଲେ ଯାକ ତ ରାନ୍ଧବ, ତାପରେ ଖୁରି ଗୁଟେ ନ ଶୀତ୍ଲାଲେ ତ ଥଣ୍ଡା ହେବା ନା, ତାପରେ ଯାକ ମନ୍ କରସନ୍। ତ ଆଲୁ ଭଜା ବି ଲେହେଟି ଲୁହୁଟା ଦେଲି। ଏଇଟା ଦେଖୁନ୍, ଖଟାକେ ଆନି ବିଲେଇ ବୁଲା ଦେମି। ଆଉ ଆଜକାଲି ଟମାଟର୍ ଦେଖବ, ଲାଲ୍ ଲାଲ୍ ଉପର୍ ଉପର୍ ଦିଶୁଥିବା, କାଟିଦେବ ଯେ ଧୋବ୍, ଆଉ ଭଲ୍ କରି ସିଝେ ନେଇ, କିଛି ନେଇ, ଯେନ୍ତା ଶୀତ୍ ମାସରେ ଯେନ୍ତା ସିଝସି ଯାଏ କିନି। ତ ଇଟା ଦେଖୁନ୍, ଇଟା କାଟିଥିଲି, କାଏଁ ଭାଜି ଗା, ଉଇଲ୍ ଶାଗ୍, ହଁ, ଉଇଲ୍ ଶାଗ୍ ଆଉ ବାଇଗନ୍ କେ ଇଟା କାଟିଦେଲି ଆଉ ଧୁଇଦେଲି। ତ ଇଟା ମୋର୍ ଶାଶୁ ମା କହୁଛନ୍ କି ଇନ ବେଶୀ ଟମାଟର୍ ନାଇଁ ଦେବୁ, ଟମାଟର୍ ହିଁ ନାଇଁ ଦେବୁ, ତ ଖାଲି ବାଇଗନ୍ ଟିକେ ଦେଇଦେ ଆଉ ବରି ଦୁଇ ଚାରିଟା ଦେଇଦେବୁ ବୋଇଲେ, ହେତ୍କି ଟମାଟର୍ ଖାଇବାଟା ଭଲ୍ ନି ସେ ବୋଇଲେ, ମୁଇଁ ବି ଠିକ୍ ଅଛେ ବୋଇଲି। ତ ଇଟା ଦେଖୁନ୍, ଟମାଟର୍କେ ଠେସି ଠୁସା ଦେଲି। ତ ଟମାଟର ବି ରେଡ଼ି ହେଇଗଲା। ଏନ ପାଏନ୍ ବିଲକୁଲ ବି ନାଇଁ ଦିଏ, ସୁଖା ସୁଖା କର୍ମି। କାଏଁଯେ ପଖାଲ୍ ହଉଛେ ତ ଝୋଲ୍ ତୁନ୍ ତ ଦରକାର୍ ନାଇଁ, ସବୁ ସୁଖା ସୁଖା ହେଲେ ବି ଭଲ୍ ହି ଲାଗ୍ବା। ତ ଇଟା ଦେଖୁନ୍, ଖଟା ବି ରେଡ଼ି ହେଇଗଲା। ତାପରେ ଇଟା ଶାଗ୍‌କେ ସିଝାମା କୁକର୍‌ରେ। ଆଉ ମୁଇଁ ଚାରିଟା ଜାଗାନ ରନ୍ଧାବଢ଼ା କରୁଛେଁ। ଦେଖୁନ୍, ତିନିଟା ଚୁଲ୍ହା ଅଛେ ମୋର୍ ଗ୍ୟାସ୍‌ରେ, ଆଉ ଗୁଟେ ଅଛେ, କାଣା ବୋଲସନ୍ କି ହିଟର୍ ସାଇଡ଼୍ ଆଡ଼େ ଅଛେ, ଆପଣମାନେ ଦେଖିବି ରହ, ଦେଖେଇଦେମି। ଆମେ ନା ମାଠିଆ ପାଏନ୍ ପିଇସୁଁ, ବେଲେ ମୋର୍ ହଜବେଣ୍ଡ ଖାଲି ଏକ୍ଲା ଫ୍ରିଜ୍‌ର ପାଏନ୍ ପିଇସନ୍, ମୁଇଁ ତ ବିଲକୁଲ ବି ପାର୍ ନାଇଁ କରିପାରେ, ପୁରା ଥଣ୍ଡା ହେଇଯାଏସି। ତ ଆରୋ ପାଏନ୍‌କେ ଛିନି ଦେସୁଁ ଗୁଟେ ବାଲ୍ଟିନ୍ ଗୁଟେ ନ, ଆଉ ହେଟାକେ ଭରି ଦେସୁଁ ମାଠିଆନ, ତ ଭଲ୍ ଲାଗ୍ସି। ଆରୋ ନ ଥୋଡ଼ି ଥଣ୍ଡା ପାଏନ୍ ବାହାରବା କେଁ, ସେଟା ତ ଗରମ୍ ପାଏନ୍ ବାହାରବା, ତ ହେଥିର୍ଲାଗି ନା ଆମେ ହେନ୍ତା କରସୁଁ। ତ ଇଟା ଦେଖୁନ୍, ପାଏନ୍‌ଟା ଫୁଟି ବସିଥିଲାନ, ତ ମୁଇଁ ବାଇଗନ୍‌କେ ଆଉ ଉଏଲ୍ ଶାଗ୍‌କେ ନା ଝପେଇ ଦେଲି କୁକର୍‌ରେ। ଆଉ ଇଟା ଦେଇଦେମା ହାନି ଦୁଇଟା ସିଟି। ଦୁଇଟା ସିଟି ଦେଲା ପରେ ନା କରେଇ ଗୁଟେ ନ ବନାମା। କେନ୍ତା ବନାମି ନେ, ଆପଣମାନଙ୍କୁ ଦେଖମି, ହେବା ବେଲେ ବତାମି, ମୁଇଁ ନାଇଁ କରିପାରିଲି ବାଗିର୍ ଲାଗୁଛେ ଭିଡିଓଟା। ତାପରେ ଇଟା ଦେଖୁନ୍, ଭେଣ୍ଡି ଏ, ବାଇଗନ୍ ଆଉ ଟମାଟରକେ। କେନ୍ତା ଅଛ? ହାଏ ଗାଇସ୍ ବୋଲ। ବାଏ ବାଏ। ମୁଇଁ ଆନି ମୋବାଇଲ୍ ଦେଖମି ବୋଲ। Thank you ବୋଲ। ଏନା କା ଭିଡିଓକେ ଲାଇକ୍ କରବ ବୋଲ। ହଁ ବୋଲ। ହଁ, ଠିକ୍ ଅଛେ ବୋଲ। ତାପରେ ଇଟା ଦେଖୁନ୍, ବାପା ପଲେଇ ଆଇଲେ, ବୋର୍ କୁଡ଼ା ସରିଥିଲାନ କେଁ, ତ ଇଟା ଆସିକରି ମା ସାଙ୍ଗେ ଟିକେ କଥାବାର୍ତ୍ତା ହେଲେ। ତାପରେ ମୁଇଁ ବାପାକେ ପଚରାଲି, ଖାଏବନ କେଁ ବାପା ବୋଲିକରି, କାଏଁଯେ କି ମତେ ଇଟା ଚିପ୍ସ ବି ବନାବାର୍ ଥିଲା ନା, ତ ହେଥିର୍ଲାଗି। ତ ସେ କହେଲେ କି ହଁ ବନ ନ, ମୁଇଁ ଖାଏମି ବଏଲେ। ତ ଇଟା ମୁଇଁ ସାନି ସୁନା ଦେଲି କୋବିକେ, ମସଲା ଟିକେ ଦେଇକରି, ଆରରୁଟ୍ ପାଉଡର, ହଲ୍ଦି, ମିର୍ଚା ଗୁଣ୍ଡ, କଲର୍ ଗୁଣ୍ଡ ଟିକେ ଦେଇକରି, ତାପରେ ତେଲ୍ ଗରମ୍ ହେଲା କି ଦେଇଦେମା ଏଛେନି କୋବିକେ। ଆଉ କୋବି ଟିକେ ଲେଟ୍ ଲାଗ୍ସି ନା ଟିକେ ସିଝବାର୍କେ, ତ ଇଟା ଲଗେଇଦେମି ଆଉ ପୁରା ସ୍ଲୋ କରିଦେମି ଗ୍ୟାସ୍‌କେ, ଯେନ୍ଥିର୍ ଲାଗି ପୁରା ଆରାମସେ ହେବା ଆଉ ଟିକେ କ୍ରିସ୍ପି ହେବା, ତ ବହୁତ ହି ଭଲ୍ ଲାଗ୍ବା ଖାଏବାର୍ ଲାଗି। ତ ଇଟା ଦେଖୁନ୍, ଲାଲ୍ ଲାଲ୍ ହେଇଗଲା, ଏଟାକେ ହାନି ଛାନିଦେମା ଆଉ ତାପରେ ଦେମା ବାପାକେ ଖାଏବାର୍କେ। ତ ଇଟା ଦେଖୁନ୍, ଦେଇଦେଲି ସବୁ ତୁନ୍ ଶାଗ୍। ତ ସେ ପଚରଉଛନ୍, ଏତ୍କିରେ ତୁନ୍ କାଏଁ ରାନ୍ଧିଛ ବୋଲିକିରି। ତ ତାଙ୍କୁ ମୁଇଁ କହଲି କି ଆଜି ଆ ପଖାଲ୍ ଦିବସ୍ ବାପା, ହେଥିର୍ ଲାଗି ଏତ୍କିଟେ ଆଇଟମ୍ ବନା ହେଇଛେ ବୋଲିକିରି। ତ ସେ କହୁଛନ୍ କି, ବୋଇଲେ ମୁଇଁ ପଖାଲ୍‌ରେ ଦହି ଟିକେ ପକେଇ ଦେଇଥିଲି ତ, ଆଉ ପଞ୍ଚ ଫୁଟେନ୍ ଆଉ ଲେରସିଙ୍ଗା ପତର୍ ଦେଇକିରି ପରଜି ଦେଇଥିଲି। ତ ସେମାନେ କହୁଛନ୍ କି ଭାତ୍ ଆଉ ଚିପ୍ସ ଆଉ ଖଟା ତ ହେଲେ ହେଇଯିବା, ଆଉ କିଛି ବି ଦରକାର୍ ନାଇଁ ପଡ଼େ, ଯେତେ ଭଲ୍ ଲାଗୁଛେ ଭାତ୍‌ଟା ଯେ ବୋଲୁଥିଲେ। ଲେକିନ୍ ପଖାଲ୍ ଦିବସ୍ ଯେହେତୁ ବରସ୍‌କେ ଥରେ ହଉଛେ, ତ କାଏଁ ଯେ ନାଇଁ ମାନମା ଟିକେ ଭଲ୍ ଆଇଟମ୍ ବନେଇକିରି, କେନେ ସବୁଦିନ୍ ଖାଉଛୁଁ ଯେ କିନି। ତ ବାପା ଖାଇସାରଲେ, ତାପରେ ଇଟା ମୋର୍ ହଜବେଣ୍ଡ ଆଇଲେ, ମୁଇଁ ଆଉ ମୋର୍ ହଜବେଣ୍ଡ କରି ବସ୍ନୁ, ଆଉ ମୋର୍ ଶାଶୁ ମା ଆଉ ନିନି କରି ଖାଇଥିଲେ ନ। ହେତେବେଲେ ମୁଇଁ ଭିଡିଓ କରି ନାଇଁ ପାରଲି, କାଏଁଯେ ନା ମୋର୍ ମୋବାଇଲ୍ ନ ବିଲକୁଲ ବି ଚାର୍ଜ ନାଇଁ ଥାଇ, ପୁରା ସୁଇଚ୍ ଅଫ୍ ହେଇଗଲା। ତ ତେବେ ମୋର୍ କ୍ୱାର୍ଟରକେ ଗଲି, ମୋର୍ ମୋବାଇଲ୍ ଚାର୍ଜ କଲି, ତାପରେ ମୋର୍ ହଜବେଣ୍ଡ ଆଇଲେ ନା, ଇଟା ଭିଡିଓ କରିକିରି ଆପଣମାନଙ୍କୁ ଦେଖେଇ ଦଉଛେଁ। ତ ପଖାଲ୍ ନ ଏତ୍କି ଟେଷ୍ଟି ଲାଗୁଥିଲା, କାଣା କହମି ଆପଣମାନଙ୍କୁ। ଦହି ଟିକେ ଦେଲେ ବେଶୀ ଭଲ୍ ଲାଗ୍ସି ନା, ତ ଦହି ଲାଗି ଟେଷ୍ଟ ଲାଗୁଥିଲା। ଆଉ ଯେନ୍ ପରଜିଥିଲୁ ଲେରସିଙ୍ଗା ପତର୍, ପଞ୍ଚ ଫୁଟେନ୍ ନା, ହେଥିର୍ ଲାଗି ବି ଭଲ୍ ଲାଗଲା। ଆଉ ମିର୍ଚା କେନ୍ସିଥି ନାଇଁ ଦେଇଥି ଭଲ୍ କରି, ତ ମିର୍ଚା ଟିକେ ଚିଟ୍କିଲି ଆଉ ଲେସୁନ୍ ଟିକେ, ତାପରେ ଖାଇଲି, ଏତେ ଭଲ୍ ଲାଗଲା ନାଇଁ କହନ ପୁରା। ଆଉ ପଖାଲ୍‌ଟା କାଣା ଜାନିଛ କେଁ, ଦହି ପଖାଲ୍ ଚିପି ଚିପି ନାଇଁ ଖାନ୍, ବେଲେ ଟିକେ ଝୋଲ୍ ଝୋଲ୍ ଥିବା ଖାଏବ ବେଲେ ସିନା ଭଲ୍ ଲାଗ୍ବା। ଆଉ ଦହିକେ ଦେଇ ଦେଇଥିବ, ଚିପି ଚିପି ଖାଏବ, ବାକି ପଛେ ଥିର୍ ରହିଯିବା ତ ଫିକି ଦେବ, ତ କାଏଁ ଫାଇଦା କିନି ଦହି ପଖାଲ୍ ଖାଏବାର୍। ହେଥିର୍ ଲାଗି ସୁରୁପ୍ ସୁରୁପ୍ କରିକିରି ଖାଏଲେ ବେଶୀ ଭଲ୍ ଲାଗ୍ସି।